ଜୁହାର। ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ସମ୍ବଲପୁରୀ ବ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଭିଡିଓକେ। ଆଜି ବି କର୍ମା ବ୍ଲଗିଂ ଆଉ ତାର ସାଙ୍ଗେ ସେୟାର କର୍ମା ରେସିପି। କାଲିନୁ ଆଏଜ୍ ତକ୍ ଯେନ୍ ମାନେ ବି ନୂଆ ସବସ୍କ୍ରାଇବର ମାନେ ମୋର୍ ସାଙ୍ଗେ ଜୁଡ଼ିଛନ୍, ସେମାନଙ୍କୁ ହାର୍ଦ୍ଦିକ ସ୍ୱାଗତ ମୋର୍ ଇ ଚ୍ୟାନେଲରେ। ପୁରୁଣା ଭିଡିଓ ମାନେ ଦେଖବେ, ବହୁତ ସାରା ରେସିପି ଆଗରୁ ବି ମୁଇଁ ସେୟାର କରି ସାରିଲିନ। ତ ହୋପ ଆପଣମାନଙ୍କୁ ଭିଡିଓ ମାନେ ବି ପସନ୍ଦ ଆସୁଥିବା। ତ ଚାଲୁନ୍, ଆଜି ଭିଡିଓ ଷ୍ଟାର୍ଟ କର୍ମା। ତ ଆଜି ପହଲା ଆପଣଙ୍କୁ ଦେଖଉଛେଁ, ମୁଇଁ ଇଟା ବାହାରି ପଡଲିନ, ମୁଇଁ ଯେନ ମୋର୍ ଡ୍ରେସ ସିଲାବାକେ ଦେସି ସେ ନାନୀର ପାଖକେ। ତ ଡ୍ରେସ ଗୁଟେ ଥିଲା, ଗୁଟେ ନେ ତିନ୍ ଚାରିଟା ଅଛେ, ଛାଡି ବି ଆସିଛେଁ କେତେଟା। ଇନ ଗୁଟେ ଡ୍ରେସଟେ ମୁଇଁ ଛାଡିକି ଯାଇଥିଲି, ମୋର୍ ଭଉଣୀର ବିହାଘର ବେଲେ ଯେନ୍ ଆସିଥିଲି। ତ ଇନ ହିଁ ମୁଇଁ ସିଲାବାକେ ଦେସି। ସେ ମାନେ ଜଣକର୍ ନେ ସିଲାବାକେ ଦଉଥିବା ବେଲେ ହାତ କେନ୍ତା ପୁରା ଫିଟ୍ ବସି ଯାଏସି, ସେମାନେ ବିନା ମାପରେ ବି ସିଲେଇ ପାରସନ୍। ଏକ୍ଜାକ୍ଟଲି ଇନ ହେନ୍ତା ନାନୀ ଗୁଟେ ଅଛନ୍ ଆମର୍ ଘର ପାଖେ, ଦୁଇଟା ଘର ଛାଡିକିରି, ତାଙ୍କର୍ ପାଖେ ମୁଇଁ ସିଲାସି। ତାର ଆଗରୁ ଆଉ ଜଣକର୍ ପାଖେ ସିଲଉଥିଲି, ସେ ମ୍ୟାରେଜ କରି କରି ପଲାଲେ। ବାକି ସେ ଏତେ ବଢିଆ ସିଲଉଥିଲେ କି ତାଙ୍କୁ ମୁଇଁ ଆଉ ମାପ ଦେବାଟା ଛାଡି ଦେଇଥିଲି, ଖାଲି ଡ୍ରେସ ଦେଇକିରି ପଲେଇ ଆସେ ଆଉ ସେ ସିଲେଇ ଦିଅନ୍। ବଟ୍ ସେ ମ୍ୟାରେଜ କରିଗଲେ, ତ ଏବେ ମୁଇଁ ଆରାଉଣ୍ଡ 1.5 ବରଷ ହେଲା ଇ ନାନୀର ପାଖେ ସିଲଉଛେଁ। ଇ ନାନୀ ବି ବହୁତ ମସ୍ତ ସିଲାସନ୍। ମୋର ସବୁ ମାନେ ଡ୍ରେସ, ବ୍ଲାଉଜ ସବୁ ତାଙ୍କୁ ଜନା ପଡିଗଲାନ, ସେ ବହୁତ ଭଲ ଆକାରେ ବନେଇ ଦେସନ୍। ତ ଡ୍ରେସ ଗୁଟେ ଥିଲା, ଯେନ୍ଟା କି ମୁଇଁ ପାଇଥିଲି ମୋର୍ ଭଉଣୀ ଘରୁ। ମୋର୍ ଭଉଣୀ ଘରେ ଆକ୍ଚୁଆଲରେ ପୂର୍ବ ଓଡ଼ିଶା ଆଡର ଆନ୍, ତ ତାଙ୍କର କଷ୍ଟମ ଟିକେ ଅଲଗା। ବିହା ଆଗରୁ ସେମାନଙ୍କୁ କାର୍ଡ ଦେବାକେ ପଡସି। ତ ସେ କାର୍ଡ ଆଇଦର ବାପା ଅର୍ ଭାଇ ଦେଇ ଯାଏସନ୍। ତ ମୋର୍ ଦାଦା ତ ବାହାରେ ରହେଲା, ଆଉ ବାକି ମାମୁର ପୁଅ, ମାଉସୀ ପୁଅ ସମସ୍ତେ ଅଛନ୍, ସବ୍ ବିଜି ଥିଲେ। ତ ଭାଇ ଆକାରେ ଜୋଇଁ ହେଲେ ବି ଚଲବା। ତ ମୁଇଁ ଆଉ ବାବୁ ଯାଇଥିଲୁ। ତ ସେମାନେ ସେନ କୁନୁଆ କରସନ୍, ହେନ୍ତା ତ ହେସି ଆମର ଏଆଡେ ସବୁଆଡେ ବି। ତ ନୂଆ ବନ୍ଧୁ ଘରେ ଆସଲେ କୁନୁଆ ଏକା ହେସନ୍। ତ ଯେନ୍ ଯାଇଥିଲୁ, ମତେ ଡ୍ରେସ ପିସଟା ଦେଇଥିଲେ ସେ ମାଉସୀ, ମାନେ ମୋର୍ ଭଉଣୀଙ୍କର ଶାଶୁ। ତ ସେ ଡ୍ରେସଟା ମୁଇଁ ନାଇଁ ବନେଇଥାଇ ଏତ୍କି ଦିନ ହେଲା, ତ ଏହେଦେ ବନେଇ ଦଉଛେଁ। ବହୁତ ଦିନ କରୋନା ଲାଗି ତ ନୂଆ ଡ୍ରେସ ପଟା ପିନ୍ଧବାର୍ ଇଏ ହେଇଗଲାନ, ତ ସେ ଡ୍ରେସଟା ମୁଇଁ ଏଇଟା ବନେଇ ଦଉଛେଁ। ତ ଚାଲୁନ୍, ସେ ଡ୍ରେସ ପହିଲା ଆପଣଙ୍କୁ ଦେଖେଇ ଦଉଛେଁ। ବହୁତ ସୁନ୍ଦର ଦିଶୁଛେ, ମୋର୍ ପାଖେ ହେ କଲର ନାଇଁ ବି ଥାଇ, ୟେଲୋ ଉପରେ। ତ ସେ ଡ୍ରେସଟା ଆପଣଙ୍କୁ ଦେଖେଇ ଦଉଛେଁ, ଆର୍ ସେଟା ଚାଲୁନ୍ ଯିମା, ଦେଇକିରି ଆମା ଏକା ସାଙ୍ଗେ ନାନୀ ଘରେ। ତ ଇଟା ହଉଛେ ସେ ଡ୍ରେସ, ଇତାର କଲର ହଉଛେ, ଇତାକେ କହୁଛନ୍ ମଷ୍ଟର୍ଡ ୟେଲୋ କଲର, ଆଉ ଇଥିରେ ଦେଇଛେ ମେରୁନ୍ କଲରର ଇଟା ହଉଛେ ପ୍ୟାଣ୍ଟ, ଆଉ ଇଟା ହଉଛେ ତାର ଉନ୍ନି, ଟିକେ ଉନ୍ନିରେ ଜରି କାମ ହେଇଛେ। ତ ଇଟା ବାହାରି ପଡଲି ମୁଇଁ ଇଟା ଘରୁ, ଆଉ ହେ ଯେନ୍ ବିଲ୍ଡିଂଟା ଦିଶୁଛେ ଦେଖୁନ୍, ଯେନ୍ ବାଏଲ୍ ଗଦା ହେଇଛେ, ହେଟା ହଉଛେ ସେ ନାନୀ ଘର। ବସ୍ ଦୁଇଟା କି ତିନିଟା ଘର ଛାଡିକିନା। ଆଉ ଏବେ ହିଁ ଇମାନେ ଘର ବନେଇଛନ୍, ନୂଆ ଘର, ବହୁତ ବଡ଼ ଘରଟେ ବନେଇଛନ୍ ଆଉ ବହୁତ ସୁନ୍ଦର ବନେଇଛନ୍। ମତେ ଦେଖିକିରି ବହୁତ ହିଁ ଖୁସ୍ ଲାଗଲା। ଆଉ ନାନୀ ଟିଚର ବି ଅଛନ୍, ପଢ଼ାସନ୍ ଛୁଆମାନଙ୍କୁ ବି, ତାର ବାହାରେ ସିଲେଇ ବି କରସନ୍ ଆଉ ବହୁତ ପରିଶ୍ରମୀ ଆନ୍। ଦେଖୁନ୍, ତିନିଟା ଚାରିଟା ମେସିନ୍ ରଖିଛନ୍ ଆଉ ଶିଖାସନ୍ ବି ବହୁତ ଝିଅମାନଙ୍କୁ, ଆଉ ଏବେ ସେମାନଙ୍କରନୁ ବି କାମ କରାବା ଷ୍ଟାର୍ଟ କଲେନ। ଇଟା ସେ ନାନୀ, ଆଉ ଇଟା ତାଙ୍କର ସେଟଅପ୍। ଆଉ ଘର ବି ମତେ ସିରିୟସଲି ବହୁତ ହିଁ ଭଲ ଲାଗଲା। ଆଉ ସାଇଡରେ ଇଟା ତାଙ୍କର ସାନ ଭଉଣୀ ଅଛନ୍, ଇ ବି ସିଲାସୁଲି କରସି, ଆଉ ସମସ୍ତେ ପଢ଼ାସନ୍ ବି ଆଉ ସିଲାସୁଲି ବି କରସନ୍। ତ ଏତ୍କିରେ ବି ଦେଇଦେଲା ମତେ ଝାଲ, ତ ମୁଇଁ ଦେଇ ଦେଇକିରି ପଲେଇ ଆଇଲି, ଦେଖାଲି ତାଙ୍କର ସେଟଅପ୍ ଟିକେ। ଆଉ ନିଜର ବ୍ଲଗରେ ଅଲଗା ମାନଙ୍କୁ ଆନବାର ଲାଗି ଟିକେ ଖରାପ ଲାଗ୍ସି, କିଏ କାଣା ଭାବବା ବୋଲି, ହେଥିଲାଗି ତାଙ୍କୁ କିଛି ମୁଇଁ ନାଇଁ କହି। ଆଉ ଡ୍ରେସର ପ୍ୟାଣ୍ଟ ପିସ୍, ଡ୍ରେସରେ ମାନେ ଟିକେ ଏଡିଟ୍ କରିକିନା ବନାବାର ଲାଗି କହିଛେଁ। ଆଉ ଟିକେ ଯାକର କପଡ଼ା ଆନିଛେଁ, ଏଇଟା ଆନମି ମୁଇଁ ସମ୍ବଲପୁରୀ କପଡ଼ା ଆଉ ଗୁଟେ କୁର୍ତ୍ତି ବନାବାର ଲାଗି। ତ ବହୁତ ଜଲ୍ଦି ଯାଉଛେଁ, ଯେନ୍ ଦୁକାନୁ ମୁଇଁ ସମ୍ବଲପୁରୀ ଡ୍ରେସ୍ ଆନସି ସେନକେ, ଆଉ ଆପଣଙ୍କୁ ବି ସେନକେ ନେଇକିରି ଯିମି। ତ କଣ୍ଟିନ୍ୟୁ କରୁନ୍ ବ୍ଲଗ, ଆଉ କିଛି ନୂଆଟା ହେଲେ ଆପଣଙ୍କର ସାଙ୍ଗେ ଆଜି ମୁଇଁ ସେୟାର କରୁଛେଁ। ହ୍ୟାଲୋ ପିଲେ, ମୁଇଁ ଟକିଂ ଟମ୍ ଆସିଗଲି ଟିକେ ତମକୁ ମାନଙ୍କୁ ଏଣ୍ଟରଟେନ୍ କରବାର୍ ଲାଗି। ମୁଇଁ ଆସିଛେଁ ସ୍ପେଶାଲି ସେ ଛୁଆମାନଙ୍କର ନାଁ ନେବାର୍ ଲାଗି, ଯେନ୍ ମାନେ କି ରେଗୁଲାର ମୋର୍ ଭିଡିଓ ଦେଖସନ୍ ଆଉ କେଶୁକେ ବି ବହୁତ ପସନ୍ଦ କରସନ୍। ତ ପହଲା ନାଁ ହେଲା ଚିନୁ ବେଟାର, ଯେ କି ହାତୀଶାଲ ପଡ଼ାରେ ରହେସି ଆଉ ତାର୍ ମାର୍ ସାଙ୍ଗେ ସବୁବେଲେ ମୋର୍ ଭିଡିଓ ଦେଖସି। ନେକ୍ସଟ ହଉଛେ ସିମରନ୍, ଯେ କି କେଶୁକେ ବହୁତ ଭଲ ପାଏସି। ଆଉ ଲାଷ୍ଟ ବଟ୍ not list, ମୋର୍ ଗୁଗୁଲ ବେଟା, ଯେ କି ନେକ୍ସଟ ସମ୍ବଲପୁରୀ ଭ୍ଲଗିଂର କୁଇନ୍ ହେବାକେ ଯାଉଛେ। ଆଉ ମୋନା ଦିଦି ତରଫରୁ ତମକୁ ମାନଙ୍କୁ ବହୁତ ସାରା ଆଶୀର୍ବାଦ, ଆଉ କେଶୁ ଭଞ୍ଜା ତରଫରୁ ତମକୁ ବହୁତ ସାରା ପ୍ୟାର। ତ ଏହେଦେ ଚାଲୁନ୍ କିଚେନ୍‌କେ ପଲେଇ ଯିମା, କାଣା କାଣା ରାନ୍ଧୁଛନ୍ ଦେଖିନେମା। ଇଟା ହଉଛେ ସୁଖା ରୁଟି। ଆଉ 50% ଲୋକ୍ ସକାଲୁ ଉଠଲେ ସୁଖା ରୁଟି ଆଉ ଯେ ଚାହା ପିଇବାର୍ ପସନ୍ଦ କରସନ୍। ମତେ ବି ଦିନେ ଦିନେ ବହୁତ ଭଲ୍ ଲାଗ୍ସି ବାସି ରୁଟି ସାଙ୍ଗେ ଚାହା ପିଇବାର୍ ଲାଗି। ବଟ୍ ଆଜି ମୁଇଁ ବାସି ରୁଟିର ଗୁଟେ ବହୁତ ବଢ଼ିଆ ରେସିପିଟେ ଆପଣଙ୍କର ସାଙ୍ଗେ ସେୟାର କରୁଛେଁ। ସେଟା ହଉଛେ ବାସି ରୁଟିର ଉପମା। ତ ଆର୍ ଲେଟ୍ ନାଇଁ କରିକରି ଚାଲୁନ୍ ଦେଖମା କେନ୍ତା କରି ବନେଇ ହେବା ବାସି ରୁଟିର୍ ଉପମା। ତ ସେଥିର୍ ଲାଗି ମୁଇଁ ଇଟା ପହେଲା ଜାର୍ ନେଇଯାଇଛେଁ, ଗ୍ରାଇଣ୍ଡରର ସାନ୍ ଜାର୍, ଆଉ ଇଟା ଦୁଇ ଖଣ୍ଡ ରୁଟି ନେଇଛେଁ। ରୁଟିକେ ଆମେ ସାନ୍ ସାନ୍ ପିସ୍ କରିକିନା ତାକେ ଚିରି ଦେମା। ଇ ହିସାବରେ ଦେଖୁନ୍, ସାନ୍ ସାନ୍ ଟୁକଡ଼ା ମୁଇଁ କରିଦଉଛେଁ। ତ ଏନ୍ତା ଆକାରେ କରି ସାରଲା ପରେ ଇତାକେ ଏହେଦେ ଗ୍ରାଇଣ୍ଡିଙ୍ଗ କରିଦେମା। ବସ୍ ଥରେ ନ ଘୁର୍ କରିଦେବେ, ପୁରା ପାଲିସ୍ ପେଷ୍ଟ ତାକେ ବନେଇ ନାଇଁ ଦେବେ। ତ ଦେଖୁନ୍, ଇ ଆକାରେ ଇଟା ଦିଶବାର୍ କଥା। ଇଟା ଟିକେ ଚୁଡ଼ା ବାଗିର୍ ଦିଶୁଛେ କି ନାଇଁ, ଏନ୍ତା ଫାଲ୍ ଫାଲ୍ ହେଇକିନା ଅଛେ, ଆଉ ମସ୍ତ ଅଛେ, ପୁରା ପାଲିସ୍ ବିଲକୁଲ ନାଇଁ କରବେ। ଆଉ ମୁଇଁ କ୍ୟାମେରା ଅନ୍ କରବାର୍ ଭୁଲି ଗଲି, ତ ପ୍ରୋସେସ୍ ଆପଣଙ୍କୁ ଫଟୋ ଆକାରେ ବତେଇ ଦଉଛେଁ। କଢ଼େଇରେ ନେଇଯିମା 2 ଚାମଚ ତେଲ୍। ତେଲ୍ ଗରମ ହେଲା ପରେ ସେଥିରେ ପକେଇଦେମା ଟିକେ ଯାକର୍ ସୁରସୋ। ସୁରସୋ ଫୁଟି ସାରଲା ପରେ ସେଥିରେ ପଡ଼ବା ମେର୍ସିଙ୍ଗା ପତର୍। ଆଉ ମେର୍ସିଙ୍ଗା ପତର୍ ଫୁଟି ସାରଲା ପରେ ସେଥିରେ ବାରିକ୍ କଟା ହେଲା ପିଆଜ ଦେଇଦେମି। ତାର୍ ପରେ ଦେଇଦେମି ସିମଲା ମିର୍ଚ, ଆଉ ତାପରେ ଦେଇଦେମି କଟା ହେଲା ବନ୍ଧାକୁବି, ଆଉ ତାର୍ ବାଦ୍ ଦଉଛେଁ ମୁଇଁ ଇଟା ଗାଜର। ତ ଏତ୍କି ଦେଇ ସାରଲା ପରେ ଇଥିରେ ପଡ଼ବା ନେକ୍ସଟ ଜିନିଷ୍, ସେଟା ହଉଛେ ବାଦାମ ଟିକେ। ତ ଏତ୍କି ଦେଇ ସାରଲା ପରେ ଇତାକେ ଭଲସେ ଟିକେ ମିକ୍ସ କରିଦେମା। ଆଉ ଆପଣଙ୍କର ପାଖେ ପନିପରିବା ଅଛେ, ପକାବାକେ ଚାହୁଁଛନ୍ ତ ସେଟା ବି ପକେଇ ଦେଇ ପାରନ୍, ଯେନ୍ତା କି ଫୁଲକୁବି, ସୁଇଟ୍ କର୍ନ ଅଛେ ତ ବି ପକେଇ ପାରବେ। ସୋୟାବିନ୍ ଆପଣଙ୍କୁ ଯଦି ଭଲ୍ ଲାଗ୍ସି, ଯେନ୍ଟା କି ମିଲ୍ ମେକର୍ କହେସୁଁ, ସେଟା ବି ଆପଣମାନେ ପକେଇ ପାରବେ। ତ ଇତାକେ ଭଲସେ ମୁଇଁ ଭାଜି ଦେଲି ଏହେଦେ। ଏବେ ଇଥିରେ ପକାମା ମସଲା। ମସଲାରେ ପହେଲା ଇଟା ଦଉଛେଁ ନୁନ୍ ଅଧା ଚାମଚ, ତାର୍ ପରେ ପକାମି ଟିକେ ଯାକର୍ ହଲ୍ଦି। ଆଉ ହଲ୍ଦି ପକେଇ ସାରଲା ପରେ ଇତାକେ ଭଲସେ ଟିକେ ମିଶେଇ ଦମା, ଆଉ ପରିବା ମାନଙ୍କୁ ଭଲସେ ଭାଜି ହେବାର୍ ଲାଗି ଛାଡ଼ିଦମା। ବାଦାମ ବି ଇଥିରେ ପଡ଼ିଛେ, ତ ସେଟା ବି ଭାଜି ହେବାର୍ ଜରୁରୀ ଅଛେ। ଏବେ ଇଥିରେ ପକାମା ଗୁଟେ ସ୍ପେଶାଲ ମସଲା, ସେଟା ହଉଛେ ମ୍ୟାଗିର ମ୍ୟାଜିକ୍ ମସଲା। ସେଟା ଅଧା ପାକେଟ୍ ମୁଇଁ ଇଥିରେ ଦଉଛେଁ। ଇଥିରେ ଇ ମସଲାଟା ପକାଲା ପରେ ଇତାର ଫ୍ଲେଭରଟା ଆହୁରି ଭଲ୍ ଲାଗ୍ବା। ଆପଣଙ୍କୁ ଯଦି ଭଲ୍ ଲାଗ୍ସି ପକାବେ, ନାଇଁ ଲାଗେ ବେଲେ ନାଇଁ ପକାବେ। ଯଦି ନାଇଁ ପକାଲେ ଟିକେ ସିମ୍ପଲ୍ ଲାଗ୍ବା। ତ ଇଟା ଭାଜି ହେଇଗଲାନ, ତ ଏବେ ଇଥିରେ ମୁଇଁ ପକେଇ ଦଉଛେଁ ଯେନ୍ ରୁଟିଟା ଆମେ ଗ୍ରାଇଣ୍ଡିଙ୍ଗ କରିଥିଲା। ରୁଟିକେ ପକେଇ ସାରଲା ପରେ, ଆଗରୁ ତ ଆମେ ମସଲା ଟସଲା, ନୁନ୍ ଫୁନ୍ ସବୁ ଦେଇ ସାରିଛୁଁ, ତ ଇଟାକେ ଖାଲି ଭଲ୍ ଆକାରେ ଟିକେ ମିକ୍ସ କରିଦମା। ଆଉ ରୁଟିଟା ଭାଜି ହେବାର୍ ବହୁତ ଜରୁରୀ ଅଛେ, ହେଥିର୍ ଲାଗି ଷ୍ଟାର୍ଟିଂରୁ ଏକା ଟିକେ ଅଧିକା 2 ଚାମଚ ତେଲ୍ ମୁଇଁ ୟୁଜ୍ କରିଛେଁ, ମାନେ ଟିକେ ଅଧିକା ଏକା ମୁଇଁ ୟୁଜ୍ କରିଛେଁ। ରୁଟି ଯଦି ଭାଜି ନାଇଁ ହେବା ତ ବିଲକୁଲ ବି ଇଟା ଭଲ୍ ନାଇଁ ଲାଗେ। ତ ସେତାର୍ ଲାଗି ଧ୍ୟାନ ଦେବେ, ଟିକେ ଅଧିକା ଟାଇମ୍ ଆମକୁ ଇତାକେ ଭାଜବାର୍ ଲାଗି ପଡ଼ବା। ଏନ୍ତା ନାଇଁ କି ରୁଟିର ଗୁଣ୍ଡଟା ପକେଇଦେବେ ଆଉ ମିକ୍ସ କରିଦେବେ, ହେଇଗଲା ବୋଲି ଭାବବେ। ତ ଭାଜି ହେବାର୍ ଲାଗି ମୁଇଁ କାଁ କରୁଛେଁ, ଇଟାକେ ସବୁଆଡ଼େ ଏନ୍ତା ଖେଲେଇକିନା ଛାଡ଼ି ଦଉଛେଁ। ଦେଖୁନ୍, ଏନ୍ତା ଖେଲେଇକିନା ଛାଡ଼ି ଦଉଛେଁ, ସୋ that ରୁଟିର ପାଉଡର ଯେନ୍ ଅଛେ ସେଟା ଭଲ୍ ଆକାରେ ଭାଜି ହେଇଯିବା। ଇତାକେ 3 ମିନିଟ୍ ଲାଗି ଏନ୍ତା ସିମ୍ରେ ମୁଇଁ ଛାଡ଼ି ଦେଇଥିଲି, ଆଉ ଏବେ ଇତାକେ ମିକ୍ସ କରି ଦଉଛେଁ। ଆପଣଙ୍କର ଫ୍ଲେମ୍ ଜାନିକିନା ଗ୍ୟାସ୍ କେନ୍ତା ଜଲସି ସେ ଆକାରେ ଆପଣ ମିନିଟ୍ ସେଟ୍ କରବେ, ମିନିଟେ ରଖବେ କି 2 ମିନିଟ୍ କି 3 ମିନିଟ୍। ଇଟା ହେଇଗଲା ରେଡ଼ି। ଏହେଦେ ମୁଇଁ ଇତାକେ ସାଇଡ୍ ପ୍ଲେଟ୍ରେ କାଢ଼ି ଦଉଛେଁ। ଇଥିରେ ଆଉ ଟିକେ ଜିନିଷ୍ ମିଶାମା, ଆଉ ଇଟା ପେଟ୍କେ ଯିବାର୍ ଲାଗି ରେଡ଼ି ହେଇଯିବା। ତ ଦେଖୁନ୍, ସବୁକେ ମୁଇଁ ନେଇଗଲି, ଯେ ଯେତେଟା ରୁଟି ଖାଏସି ସେତ୍କିର ହିଁ ବନାବେ, ପେଟ୍ ପୁରା ଫୁଲ୍ ହେଇଯିବା। ଆଉ ଏବେ ଏଥିରେ ପକଉଛେଁ ଟିକେ ଯାକର୍ ଲେମ୍ବୁ। ଯଦି ତାର୍ ଟେଷ୍ଟ ବି ଆପଣଙ୍କୁ ଭଲ୍ ନାଇଁ ଲାଗେ ଖଟା ଜିନିଷ୍, ତ ଆପଣ ଲେମ୍ବୁ ନାଇଁ ଦେଲେ ବି ଚଲବା। ତ ଏବେ ଏଥିରେ ପକଉଛେଁ ମୁଇଁ ଟିକେ ଭଲ୍ ଲାଗ୍ବା ବୋଲିକିରି ସେଓ ନିମକି। ଇଟା ସବୁ ପ୍ରକାର ଉପମାରେ ସେଓ ନିମକି ଟିକେ ପକାଲେ କି ମିକ୍ସଚର୍ ଟିକେ ପକାଲେ ଭଲ୍ ଲାଗ୍ସି। ଯଦି ସେଓ ନିମକି ନାଇଁନ, ମିକ୍ସଚର୍ ବି ପକେଇ ପାରବେ। ହେଇଗଲା ରେଡ଼ି ଆମର୍ ବାସି ରୁଟି ଉପମା। ତ ଦେଖୁନ୍, ହେଇଟା ଏକା ଖାଉଛେଁ। ଆଉ ମୁଇଁ ମିର୍ଚା ନାଇଁ ପକେଇ, ଆପଣ ଚାହିଁବେ ମିର୍ଚା ବି ପକେଇ ପାରବେ। ଆଉ ଇ ରେସିପିଟା ମତେ ବହୁତ ହି ଭଲ୍ ଲାଗ୍ସି। କାରଣ ମତେ ବାସି ରୁଟି ଖାଇବାଟା ବିଲକୁଲ ପସନ୍ଦ ନାଇଁ ଲାଗେ। ମତେ ଇଟା ଏକ୍ଜାକ୍ଟଲି ଚୁଡ଼ା ଉପମା ବାଗି ଲାଗ୍ସି। ଆପଣମାନେ ବି ବନାବେ, ହେନ୍ତା ହିଁ ଟେଷ୍ଟ ଦେବା। ଆଉ ଇ ରେସିପିଟା ମତେ ବତେଇଥିଲା ମୋର୍ ନାନୀ, ବଡ଼ ନାନୀ। ଫେର୍ ଲୋକ୍ କନଫ୍ୟୁଜ୍ ହେସନ୍ କି ଆପଣ କେତେଟା ଭଉଣୀ? ମୋର୍ ବଡ଼ବାପାଙ୍କର ଝିଅ ନାନୀ। ତ ନାନୀ ବଏଲେ ହେଟା ଏକା ବୁଝିଯିବେ ମୋର୍ ନାନୀ ବୋଲିକରି। ତ ମସ୍ତ, ମୁଇଁ ଖାଇଦେସି। ଦୁଇଟା ରୁଟିରେ ବନାବେ ନା, ପୁରା ପେଟ୍ ଫୁଲ୍ ହେଇଯିବା, କାରଣ ସେଥିରେ ଆମେ ବହୁତ ସାରା ପନିପରିବା ବି ପକେଇଛୁଁ। ତ ଭଲ୍ ଜିନିଷ୍ ବି ଭିତରକେ ଗଲା। ଆଉ ବହୁତ ଜଣ କହେସନ୍ କି ବାସି ରୁଟି ଭଲ୍ ବୋଲିକରି। ତ ସିଓର ଘେ ଟ୍ରାଏ କରବେ, ଆଉ କେନ୍ତା ଲାଗଲା ଯେ ମତେ କମେଣ୍ଟରେ ବତାବେ। ଆଉ ଆଜିର୍ ଭିଡ଼ିଓକେ ଇନ ରଖମା। ଆଉ କାଲି ଫେର୍ ଦେଖା ହେମା ପୁରା ପୁରି ନୂଆ ଗୁଟେ ରେସିପି ଆଉ ନୂଆ ଗୁଟେ ଗପସପର ସାଙ୍ଗେ। ତ ରହେଲି, ଆଜିର୍ ଲାଗି ଜୁହାର।